Hello friend, welcome to SP Vlog YouTube channel. SP Vlog YouTube channel କେ ଆପଣମାନକୁ ମୁଇଁ ସ୍ୱାଗତ କରୁଛେଁ। ମୁଇଁ ସତ୍ୟବାନ ବେହେରା। ତ ଆସୁନ୍ ଦେଖମା, ଆମେ ଆଜକା ପୁରୀ ଯାଉଛୁଁ ବୁଲବାର୍ ଲାଗି, ଆରୁ ଆପଣମାନକୁ ବି ଦେଖାମି ପୁରୀ ଶ୍ରୀମନ୍ଦିର। ତ ଆସୁନ୍, ଆମେ ପାର୍କିଂ କରବାର୍ ଲାଗି ଯାଉଛୁଁ ଏଟା ଗାଡ଼ି, ଆଉ ଦେଖମା ନୂଆ ପାର୍କିଂ କେନ୍ତା ବନିଛେ, ଆଉ ଗାଡ଼ିମାନେ କେନ୍ତା କରି ରଖୁଛନ୍। ତ ଦେଖୁନ୍, ଆମେ ନୂଆ ପାର୍କିଂ ରାସ୍ତାରେ ଯାଉଛୁଁ। କେତେ ବହୁତ ବଢ଼ିଆ ଗେଟ୍‌ଟେ ଅଛେ ଏଟା, ଯେନ୍ଟା ବନୁଛେ, କିଛି ଦିନ ଭିତରେ ଗେଟ୍ ବନିଯିବା। ଆଉ ଏଇ ରାସ୍ତାଟା ହିଁ ଖାଲି ପାର୍କିଂ ଲାଗି ହିଁ ବନିଛେ। ଦେଖିବେ ବେଲେ ଭାବି ନାଇଁ ପାରନ୍ ଯେ ପାର୍କିଂ ଲାଗି ଏନ୍ତା ରାସ୍ତା ବନିଛେ। ତ ଆସୁନ୍ ଦେଖମା, ଇ ନୂଆ ରାସ୍ତାରେ ନୂଆ ପାର୍କିଂ କେନ୍ତା ଅଛେ। ଦେଖୁନ୍, ଇ ରାସ୍ତାରେ ଟିକେ ଆଗକେ ଗଲେ ପାର୍କିଂ ବି ଆସିଗଲା। ଆଉ ଇ ପାର୍କିଂ ଭିତରକେ ଯାଇକରି ଆମେ ଦେଖମା, ପାର୍କିଂରେ କେନ୍ତା କରି ଗାଡ଼ି ରଖୁଛନ୍ ଆରୁ ନୂଆ ପାର୍କିଂ କେନ୍ତା ବନିଛେ। ତ ଦେଖୁନ୍, ଇ ପାର୍କିଂଟା ହଉଛେ ପ୍ରସ୍ ପ୍ରସ୍ ଛଅ ସାତ ପ୍ରସ୍ ହେଇଛେ, ଆର୍ ସବୁ ପ୍ରସ୍‌ରେ ଏନ୍ତା ଧାଡ଼ି ଧାଡ଼ି କରି ଗାଡ଼ି ରଖୁଛନ୍। ଦେଖୁନ୍, ଇ ଯେନ୍ତା ଧାଡ଼ି ଧାଡ଼ି କରି ଗାଡ଼ି ରଖା ହେଇଛେ, ସବୁ ପ୍ରସ୍‌ରେ ଏନ୍ତା ଗାଡ଼ି ରଖା ହଉଛେ। ଆମେ ଗାଡ଼ି ପାର୍କିଂ କରି ନେଇ କରି ମନ୍ଦିରକେ ଯିମା, ମନ୍ଦିର ଦର୍ଶନ କରବାର୍ ଲାଗି ଜଗନ୍ନାଥ ଧାମ ପୁରୀ। ତ ଆସୁନ୍ ଦେଖମା, ଜଗନ୍ନାଥ ମନ୍ଦିରକେ ଲୋକ୍ କେନ୍ତା କରି ଯାଉଛନ୍। ଦେଖୁନ୍, ଇନୁ ଉତିରଲେ କି ବ୍ୟାଟେରୀ ଗାଡ଼ି ତଲେ ଲାଗିଛେ, ଯେନ୍ଟା କି ଆମେ ଇହାଦେ ଯିମୁ। ତ ଇହାଦେ ଆମେ ବ୍ୟାଟେରୀ ଗାଡ଼ିରେ ବସିକରି ପୁରୀ ମନ୍ଦିରକେ ଯିମୁ। ତ ଗାଡ଼ି ଲାଗିଗଲାନ, ଆମେ ଗଲେ ଦୌଡ଼ି ଦୌଡ଼ି ଆସିକରି ଗାଡ଼ିରେ ବସି ପକାଲୁନ। ସବ୍ ପିଲାମାନେ ଡେଗି ପକଉଛନ୍, ଉସତ୍ ହେଇଯାଉଛନ୍ ଯେ ଆମେ ପୁରୀକେ ପହଞ୍ଚି ଗଲୁ ଶ୍ରୀମନ୍ଦିର୍ ନିକେ ବୋଲିକରି। ତ ଆମେ ଆମର୍ ବ୍ୟାଟେରୀ ଗାଡ଼ି ବି ଷ୍ଟାର୍ଟ କରି ଗଲାନ, ଆଉ ମନ୍ଦିର୍ ପାଖ୍କେ ବି ଆମେ ପଲେଇ ଆସ୍ଲୁନ, ଯେନ୍ଟା କି ପଏସା କୁଡ଼ି କିଛି ନାଇଁ ଲାଗବାର୍, ସବୁ ଭକ୍ତମାନେ ଫ୍ରିରେ ଯାଇ ପାରୁଛନ୍ ଆଉ ଫ୍ରିରେ ବି ଆସି ପାରୁଛନ୍। ତ ଆସୁନ୍ ଦେଖମା ଶ୍ରୀମନ୍ଦିର୍, ଆମେ ଯେନ୍ଟା ବଡ଼ ଦାଣ୍ଡରେ ପହଞ୍ଚି ଗଲୁଁ। ଦେଖୁନ୍, ମନ୍ଦିର୍ କେତେ ବଢ଼ିଆ ଦିଶୁଛେ, ଜଗନ୍ନାଥ ଧାମ। ଭକ୍ତମାନଙ୍କର ବହୁତ ଭିଡ଼ ଲାଗିଛେ। ଅଧା ଘଣ୍ଟା ଘଣ୍ଟେ ଲେଖାନ୍ ସେନୁ ଅଟକିବାର୍କେ ପଡୁଛେ, ତାପରେ ଅଧା ଅଧା କରି ଛାଡୁଛନ୍। ଆଉ ପିରେକେ ଯଦି ସମକୁ ଛାଡ଼ିଦେବେ ବୋଇଲେ ତ ଏନୁ ଜାଗା ବି ନାଇଁ ହୁଏ, ଏତ୍କି ଲୋକ୍ ଅଛନ୍ ଏଠାନେ। ମହାପୁରୁର୍ ଆଘେ ସେଲଫି ବି ବହୁତ ନଉଛନ୍। ଯେନ୍ତା ବଲବେ ହେନ୍ତା ସେଲଫି ମାନେ ବି ନଉଛନ୍ ଲୋକ୍। ଆରୁ ତ ଲୋକର୍ ଉସ୍ତାଦ୍ ନାଇଁ ହେବାର୍ ସେଲଫି ଘିଚବାର୍ ଲାଗି। ଦେଖୁନ୍, କେନ୍ତା କେନ୍ତା କରି ସେଲଫି ନଉଛନ୍। ତ ଠିକ୍ ହେ, ଉସତ୍ ଆନନ୍ଦ ହେଇକରି ଆଇଛନ୍, ମହାପୁରୁ ସାଙ୍ଗେ ସେଲଫି ନେବାର୍ଟା ସବୁଥିରୁ ବଡ଼୍ ଭାଗ୍ୟର୍ କଥା ହେ। ମହାପୁରୁକୁ ଦର୍ଶନ କରି କରି ଆମେ ଇଟା ପଲେଇ ଆସ୍ଲୁନ ସମୁଦ୍ରକେ। ଆରୁ ଇନୁ କେନ୍ତା ଲହଡ଼ା ଭାଙ୍ଗୁଛନ୍ ଦେଖୁନ୍, ବଡ଼୍ ବଡ଼୍ ଲହଡ଼ା ମାନେ ବି ଆଉଛେ, ଆଉ ତାର୍ ଉପଭୋଗ କରୁଛନ୍ ସବୁ ଭକ୍ତମାନେ ଆସିକରି। ଦେଖୁନ୍, କେନ୍ତା ଡେଗି ଡେଗି ଗାଧୁଛନ୍ ପୁରା। ଦେଖୁନ୍, କେଡ଼େ ଜୋର୍ ଡେଗୁଛନ୍, ଲହଡ଼ା ବି ଏନ୍ତା ଡେଗିକରି ଯାଉଛେ। ଆର୍ ଇହାଦେ ଆମର୍ ଯେନ୍ଟା ଆସିଛୁଁ, ଆମର୍ ଭାଇମାନେ ସବ୍ ପିଲାମାନେ ଆସ୍ଲେନ, ସିଆଡ଼ୁ ଦୌଡ଼ି ଦୌଡ଼ିକିରି ଆସୁଛନ୍ ପାଏନ୍କେ ଡେଗ୍ବାର୍ ଲାଗି। ଏତେ ମଲମଲିଆଟା ମାନେ ଆଇଛନ୍ ଆମର୍ ସାଙ୍ଗେ ଯେ କହେଲେ ବି ନାଇଁ ସରେ। ଆସୁନ୍, ମୁଇଁ ଦେଖାମି ଇହାଦେ ଆମର୍ ସାଙ୍ଗେ ଯେତେ ମଲମଲିଆଟା ମାନେ ଆଇଛନ୍। ପହେଲା ମୁଇଁ ତମକୁ ଇନୁର୍ କିଛି ଗୁଟେ ଝଲକ୍ ଦେଖଉଛେଁ, ଯେନ୍ଥିର୍ ଲାଗି ଛୁଆମାନେ ଇନୁ କାନ୍ଦୁଛନ୍ ବସ୍ମୁ ବସ୍ମୁ ବୋଲିକରି। ଛୁଆମାନଙ୍କର୍ ଉସ୍ତାଦ୍ ନାଇଁ ହେବାର୍ ଇଠାନେ ଇଟା ଦେଖିକରି ବସ୍ବାର୍ ଲାଗି। ଚିନ୍ତା, ମୁଇଁ ତ ପହେଲା ଭାବୁଥିନି ବନେ ଗାଡ଼ି ଗୁଡ଼ାଟେ ଆଏ କାଁ ବୋଲିକରି, ହେନ୍ତା ସଜା ହେଇଛେ ତାକେ। ଦେଖୁନ୍, ଆମର୍ ସବୁ ଉତ୍ପତିଆ ପିଲାମାନେ ପଲେଇ ଆଇଲେନ। ଇମାନେ ଲହଡ଼ା ନାଇଁ ଭାଗନ୍ ଲେଖେନ୍ ଲାଗୁଛେ, ଯେନ୍ତା ଲହଡ଼ାକେ ଘିଚି ଘିଚି ଆମର୍ ଗାଁ ଯାଏ ନେଇଯିବେ ମେତାନ୍ ଲାଗୁଛେ, ହେନ୍ତା ହିସାବେ ଆଉଛନ୍। ଆଉ ଇ ତିନି ପଟ ତ କେନ୍କେ ଯାଇଥିଲେ ଯେ ଏଡ଼କି ଜୋର୍ ଆଉଛନ୍ ଯେ ଇମାନେ ଲହଡ଼ା ପୁରା ଇହାଦେ ଘିଚି କରି ନେଇଯିବେ ଆମର୍ ବରଗଡ଼ ଡିଷ୍ଟ୍ରିକ୍ଟକେ ବଲବ। ଆର୍ ଏତ୍କି ଦୂର୍ ବି ଆସ୍ବାର୍ କେ ନାଇଁ ପଡ଼େ ଆର୍ ପୁରୀ ନିକେ ମେତାନ୍ ଲାଗୁଛେ। ମୁଇଁ ତାକୁ ମନା କରୁଛେଁ ଏଟା, ନାଇଁ ତ ଲହଡ଼ା କେତେଲୁ ମାନେ ଘିଚି ସାରିତେନ। ଖାଲି ଭାଙ୍ଗରେ ବାବୁମାନେ, ନାଇଁ ନିଅ ବୋଲୁଛେଁ। ହେଲେ ଏମାନେ ତ ଲହଡ଼ା ଘିଚବାର୍ ମୁଡ଼େ ଅଛନ୍। ପାଏନ୍ ଭିତରେ ସେଲଫି ନେବାର୍ ଲାଗି କହୁଛନ୍। ଦେଖ, ଦେଖ, ଦେଖ। ଏତେ ଟିଙ୍ଗାଲୁ ପିଲାମାନେ ଇଟା ଆଇଛନ୍ ଯେ କହେଲେ ନାଇଁ ସରେ। ପୁରୀ ଯାଇକରି ତ ଖାଲି ତାକୁ ଦେଖୁଛନ୍, କେନ୍ତା ଲହଡ଼ା ଭାଙ୍ଗୁଛନ୍ ବୋଲିକରି। ସବୁ ମଲମଲିଆଟା ମାନେ ଆନ୍ ଇଟା।